ଆସ୍ଲା ସୁରେନ ଯେନ୍ ପ୍ରକାର ଘେରିଦେଲେ ଯେ କହ ନେନ। ଜଗିଂ କରି କୁରାକି ଶେଷକେ ଇ ଲାଲଟିନ୍ ଦେଖି ଦେଖି ପହଞ୍ଚି ପଲି ମୁଇଁ ସ୍କୁଲ। ଠିକ୍ ପହଞ୍ଚିଲା ଉତାରୁ ଇମାନେ କହୁଛନ୍, ସିଓର ଖେଲବ, ଅଲବତ ଖେଲବ, କାଏଁ ନାଇଁ ଖେଲ? ହେଲେ ପହେଲା ପାଠ। ତାରପରେ ସବକେ ୟୁ ସେପରେ ବସେଇକି ମୁଇଁ ଭାରତରେ ଯାହା ଯାହା ବି ବନ୍ଦର ଅଛେ ସବୁ ଯାକ ବୁଝାଲି ମ୍ୟାପ୍ ସାହାଯ୍ୟରେ। ତାରପରେ ସେମାନେ ନିଜେ ନିଜେ ମ୍ୟାପରେ ଖୋଜି ଖୋଜି ବାହାର କଲେ ଆଉ ମନେ ରଖିଲେ। ତାରପରେ ପଚାରିଲି, କେତେଟା ବନ୍ଦର ନା କୁହ ତ ପିଲେ। ଇ ଆମର ହଉଛେ ସୁଭାଷ, ନାଇଁ ସେ ଜବାହରଲାଲ ନେହେରୁ ପୋର୍ଟ, ପାରାଦୀପ, ବିଶାଖାପାଟଣା, ବାଙ୍ଗାଲୋର। ଯେନ୍ତା ଖାଚିରୁ ହେଇଗଲା। ତାପରେ ଆମର ଶସ୍ତା ଶାହରୁଖ ଖାନ ପଲେଇ ଆସିଲା ଆମର ସ୍କୁଲକେ। ଷ୍ଟାଇଲ ଦେଖୁଛ ପିଲାର, ପୁରା ଋତିକ ରୋଶନ ଫେଲ ମାରି ଯିବା। ଇମାନଙ୍କୁ ମୁଇଁ କହିଥିଲି କିଛି ଗୋଟେ ଗିଫ୍ଟ ଦେମି ବୋଲିକି, ହେଲେ 2 ଦିନ ହେଲାନ କିଛି ଆନି ହିଁ ନାଇଁ ଦଉଥାଇ। ହେଲେ ଇମାନଙ୍କୁ ଆଜି ଜଣା ନାଇନ ମୁଇଁ ଆଜି ଚକୋଲେଟ ଧରିକି ଆଇଛେ ବୋଲିକିରି। ଯେନ୍ତା ଜାନିଦେଲେ ମୁଇଁ ଚକୋଲେଟ ଆନିଛେ, ଯେନ୍ ଖୁସ୍ କହିଲେ ନାଇଁ ସରେ।